Hello guys, welcome to my new mini vlog. ତ ଆଜିର୍ ବ୍ଲଗ୍‌ଟା ହଉଛେ ମୁଇଁ ଖେତ୍‌କେ ଟ୍ରାକ୍ଟର ଧରିକରି ଯିମି। ଆର୍ ଲିଜା ଇଟା ବସିଛନ୍। ତ ଆଜି ଆମର୍ ଭଟା ତସବାର୍ ଅଛି। ଆର୍ ଇନ ଅଛେ ମୋର୍ ପିକଅପ୍। ମୋର୍ କାକା ଦେଖ କାଣା କରୁଛେ। ତ ମୋର୍ ଟ୍ରାକ୍ଟର ଷ୍ଟାର୍ଟ ନାଇଁ ହଉଛେ, ତ ଇଟା ଆମର୍ ଡ୍ରାଇଭର ସାବକେ ଦେଖ କେନ୍ତା ଷ୍ଟାର୍ଟ କରୁଛନ୍। ଫେର୍ ଗାଡ଼ି ଷ୍ଟାର୍ଟ ହେଲାକେ ମୁଇଁ ଧରିକରି ବାହାରି ଗଲି ଖେତ୍‌କେ। ତ ବାଟେ ଆସ୍ଲା ବେଲେ ନାଇଁ ଜାନିଥି ମୁଇଁ ଏତ୍କି ରାସ୍ତା ଅବସ୍ଥା ହେଇଥିବା ବୋଲି। ଆର୍ ଇଟା ହଉଛେ ଆମର୍ ଖେତ୍, ଧାନ୍ ଚାଷ୍ କରିଛୁଁ, ଆର୍ ଧାନ୍ ମାନେ ଏତ୍କି ଏତ୍କି ହେଲାନ। କି ଆଜି ମୁଇଁ ଭଟା ତସି ଆସିଥିସି ଆର୍ ମୋର୍ ସାଙ୍ଗେ ଏନ୍ତା ହେବା ବୋଲିକରି ମୁଇଁ ନାଇଁ ଜାନିଥାଇ। ତ ମୋର୍ ସାଙ୍ଗେ କାଣା ହେଲା, ଚାଲ ଦେଖମା। ତ ଆମର୍ ଭଟାକେ ମୁଇଁ ଖେଟି କରି ତସବାର୍ ଷ୍ଟାର୍ଟ କରିଦେସି। ଅଧା ଦୂର୍ ତସିଥିସି ଆର୍ ମୋର୍ ସାଙ୍ଗେ ଏନ୍ତା ହେଇଯାଏସି କି ମୋର୍ ଟ୍ରାକ୍ଟରର ନଙ୍ଗଲ୍ ବାର୍ ଛିଡ଼ି ଯାଏସି। ଦେଖୁଥିବ, ନଙ୍ଗଲ୍ ବାର୍ ଛିଡ଼ି ହେଇଗଲା। ଆର୍ ଇଟା ହଉଛେ ଆମର୍ ଭଏଁସ୍ ମାନେ। ଆର୍ ଏତାକେ ଦେଖ, ମକେ ଦେଖଲେ କେନ୍ତା ଦୌଡ଼ି ଯାଉଛେ। ଛିଡ଼ିଥିଲା ନଙ୍ଗଲ୍ ବାର୍‌କେ ମୁଇଁ ବନେଇଦେସି ଆର୍ ପଲେଇ ଆଏସି ଟିକେ ନଦୀ ବାଟେ। ଇନେ ଆମର୍ ମଟର୍ ବସିଛେ, ଇଟା ପାଏନ୍ ଚଲା ହଉଛେ। ତ ଇଟା ମୋର୍ ବାପାକେ ଟ୍ରାକ୍ଟର ଦେଇଦେଲି ତସବାର୍ ଲାଗି। ତ ମୋର୍ ବାପା କେନ୍ତା ତସୁଛନ୍। ତ ମୁଇଁ ନାଇଁ ଭାବିଥି କି ଆଜି ମୁଇଁ ଏତ୍କି ହଇରାଣ ହେବି ବୋଲିକରି। ଯେନ୍ତା ସେନ୍ତା କରି ବାକି ଆମର୍ ଭଟା ତସା ସରେଇ ଦେସୁଁ। ତ ଭଟା ତସୁ ତସୁ ବେଲ୍ ବୁଡ଼ି ଯାଏସି। ତ ଭଟା ତସୁ ସାରି କରି ମୁଇଁ ପଲେଇ ଆଏସି ଘରକେ। ତ ଆଜିର୍ ଭିଡ଼ିଓ ତେ ଭଲ୍ ଲାଗିଥିଲେ ଲାଇକ୍ ଆର୍ ସେୟାର ଟେ କରିଦେବେ।